ଦାଦାକେ ମୁଇଁ ଇଟା ଚାଲ ଦାଦା, ଟ୍ରାଞ୍ଜିସନ୍ ଭିଡିଓଟେ ବନାମା ବଇନି ଯେ, ହଁ ଚାଲ ବନାମା ବଇଲି। ତାପରେ ମାକେ ଆରୁ ନାନୀକେ ବି କହିଥିନି, ଚାଲ ଭିଡିଓ ଗୋଟେ ବନାମା ବଇଲି। ତ ଦେଖି ପକାବ ଗାଇସ୍, ମୁଇଁ ପୋଷ୍ଟ କରିଦେମି ପଛକା। ଆର୍ ଗାଇସ୍, ଦେଖୁଛ ଦାଦାକେ ଇଟା କାହିଁ ଯିବାର ଟାଇମ୍ରେ ଏଖାଦେ କାମ୍ ମାନେ ସୁରୁ କରୁଛନ୍। ତ ଗାଇସ୍, ଆମେ ଯାଉଛୁଁ ଆଜି ବିହାଘର ଗୁଟେ ସିସକାନି ଗାଁକେ, ମୋର୍ ନାନା ଗୁଟେକର୍ ବିହାଘର ଅଛେ ଆଜି। ସମସ୍ତେ ରେଡ଼ି ହେଇକରି ବାହାରି ସାରିଲୁନ। ଆର୍ ମୁଇଁ ବାବୁକେ ବସେଇଛେଁ ସ୍କୁଟି ଥି, କେନ୍ତା କରି ଭଲସେ ଯାଉଁ ବୋଲି ସେନର୍ ଚିନ୍ତାରେ ଥିନି। ତ ଆଜି ଆମେ ପହଞ୍ଚି ସାରିଲୁନ ସେ ଗାଁକେ, ଦେଖି ପାରୁଥିବ ତାକର୍ ଡେକୋରେସନ୍ ମାନେ ବି। ହାଦେ ଦେଖୁଛ ମେନ୍ ଗେଟ୍ଟା। ଚାଲ ଯିମା ଭିତରକେ। ଡେକୋରେସନ୍ ମାନେ ବି ବଢ଼ିଆ କରାହେଇଥିଲା। ଆଉ କାନ୍ଥିରେ କିନି, ଇନେ ତ ନର୍ମାଲି ଗୁଟେ ସାଇଡ୍ ଲେଖା ହେଇଛେ, ଆଉ ଗୁଟେ ସାଇଡ୍ କାନ୍ଥିରେ କିନି ସେ ଯେନ୍ କେତେ କିଲୋମିଟର ଇ ଗାଁ ସେ ଗାଁ ବୋଲି ଯେନ୍ ବୋର୍ଡଟେ ନାଇଁ ଥିସି, ହେନ୍ତା ଟାଇପ୍ର ବନା ହେଇଥିଲା, ସୁନ୍ଦର ଦିଶୁଥିଲା। ପହଞ୍ଚୁନ୍ ସାର୍ ଆମେ ପହେଲା ମାମୁଁକେ ଭେଟନୁ। ମାମୁଁ ଆମକୁ କହିଲେ, "ବସ, ବସ" ବୋଲିଛନ୍, ମୋର୍ ବାପାକେ ଘିଚି ନଉଛନ୍। ଆମେ ବସଲା ପରେ ସେମାନଙ୍କୁ ଦେଖନୁ, ସେମାନେ ରେଡ଼ି କରୁଥିଲେ ତାଙ୍କର୍ ବଂଶ ମଙ୍ଗଲା ଲାଗି। ବାହାରୁଛନ୍ ଇଟା ସବୁ ସାମାନ ପତର ମାନେ ନେଇକରି। ଆଉ ଇଆଡ଼େ ଦେଖ, ବିଷ୍ଣୁପ୍ରିୟାକେ କିନ୍ଦ୍ରି ଦଉଛେ ଭାଁରି। ତ ଆମେ ବସଲା ପରେ ଆମକୁ ନାସ୍ତା ଆନିଦେଲେ। ଦେଖି ପାରୁଥିବ, ଭୂମି ଆଣ୍ଟି ଆନି ଦଉଛନ୍। ଆର୍ ମତେ ଇଟା କହୁଛନ୍, "ତୁଇ ଖାଲି ଭିଡିଓ ବନଉଥାନ" ବୋଲି। ତାରପରେ ତ ଡଲି ଆଣ୍ଟି ବି ଆସଲେ, ଆର୍ ମୋର୍ ମା ସାଙ୍ଗେ ଉଲା ବୁଲା କରି, ଇ ବାଃ, ଏମାନଙ୍କର ପ୍ରେମ କହିଲେ ନାଇଁ ସରିନ। ଦେଖି ପାରୁଥିବ କେତେ ପ୍ୟାର୍ ସେ ଖୁଆଖୁଇ ହଉଛନ୍। ୱାଓ, ନାଇସ୍। ତାପରେ ଖେଲନି ଆଣ୍ଟିକେ ବାହାର କଲେ, ଯାହାର ବିହା ଅଛେ ତାଙ୍କୁ ଗଂସା ମଙ୍ଗଲା କରବାର୍ ଇଟା ବାହାର କରୁଛନ୍। ତାପରେ ବାହାରିଲେ, ଆଉ ଇଟା ତାଙ୍କର ଗଂସା ମଙ୍ଗଲା ଷ୍ଟାର୍ଟ ହେଇ ସାରିଲାନ। ପଡ଼ା ଲୋକମାନେ ଉତରି ଆଉଛନ୍। ତ ରିଚୁଆଲ୍ସ ମାନେ ଷ୍ଟାର୍ଟ ହେଲାନ ଗାଇସ୍, ଦେଖ। ଆର୍ ଯେନ୍ ବଜା ନି କରିଥିଲେ କାଇଁ ଘରେ, ସେ ବଜା ବାଲେ ବଢ଼ିଆ ବଜଉଥିଲେ ହୋ। ଇଟା ଭିଡିଓ ଗୁଟେ ବନେଇଛେଁ, ତମେ ଶୁନବ ବୋଲି। ହଁ, ଭଲ୍ ଲାଗୁଥିଲା। ଚମେଲି ହାୟ ହାୟ, ଏ ଚମେଲି ହାୟ ହାୟ। ତ କେତେ ଟାଇମ୍ ଗଲା ପରେ ଇଟା ଋତୁ ଆଉଛେ, ଇଟା ବନେ କାମ କରିଦଉଛେ, ଇଟା ବୁଲି ବୁଲା କରି ଝାଟି କରବେନି ଯେ ଇଟା ଆଥରେ ଝାଡ଼ କଲା, ନାଇଁ ତ ପାଖରେ ଝାଡ଼ କରି ସାରିଥିଲା। ତାପରେ ଆଣ୍ଟି ଇଟା ଗୋଡ଼ ଧୁଇଲେ କାଣା କଲେ ନି ଜାନେ, ଇଟା ଦୁଲନା ନଚାବାର୍ ଲାଗି ହେଇଛେ। ନଚାବି ନ। ଇଟା ନଚେଇ ନଚେଇ ଘର୍ ମାନକୁ ବି ପରେ ନସନ୍ ପରେ ଗାଇସ୍, ମୁଇଁ ତ ନିଜେ ଏନ୍ତେ ନି ଦେଖିଥାଇ। ଘର୍ ମାନକୁ ଗୋଡ଼ ଧୁଇ ନେସନ୍ ପରେ, ସବୁ ଘର୍ ଆଡ଼େ ଯାଏସନ୍। ତ ସବୁ ସରଲା ପରେ ତାପରେ ଆମେ ଭୁଜି ଖାଇବାର୍ ଲାଗି ବସ୍ନୁ। ସମସ୍ତେ ବସି ସାରଲେନ, ଦେଖ।